ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା, ବନଷ୍ଟ ବ୍ଲଗ୍କେ ଆପଣଙ୍କୁ ସ୍ୱାଗତ କରୁଛେଁ। ଆଜି ହେଇଗଲାନ, ଦିନ ହେଇଗଲାନ ବୁଧବାର, ଆଉ ଟାଇମ୍ ହେଇଗଲାନ 7:15। ତ ଇଟା ଇହାଦେ ଭିଡ଼ିଓ ଆରମ୍ଭ କରୁଛେଁ। ଆଜି ଉଠିଥିଲୁ 5:30 ବଜେ। 5:30 ବଜେ ଉଠିକରି ଗଧା ପଧା ସବୁ ସାରିଲା ପରେ, ତାପରେ ଆଜି ଲୋପା ଗଲା, ହେଥିର ଲାଗି ଜଲ୍ଦି ଉଠଲୁ। ତ ସେମାନେ 6 ବଜେ ଦୁଇ ବାପ ଝି ଗଲେନ, ବେଲେ ସେଥିର ଲାଗି ହେଟା ଉଠିକରି ସେମାନଙ୍କୁ ଟିଫିନ୍ ପତର ଟିକେ ଦେଇଦେଲି। ସେମାନେ ଦୁଇ ବାପ ଝି ଖାଇଦେଲେ, ଆଉ ଯେ ଜଲ୍ଦି ତାହାକେ ନେଇଦେଲେ। ଆଉ ସେ ତାକେ ଛାଡ଼ିକରି ଆଇଲେ ଯେ ସେ ଫେର୍ ସ୍କୁଲ ଯିବେ, ସେଥିର ଲାଗି ବୋଇଲେ ଜଲ୍ଦି ନେଇଦେଲେ। ଆର୍ କାଲି ମଙ୍ଗଳବାର ହଷ୍ଟେଲ ତାକର ଖୁଲା ନି ହେଇତା, ଯେହେତୁ କେହି ବି ନି ଆସିତନ୍, ଯେହେତୁ ନୂଆଖାଇରେ ଛୁଟି ବି ଥିଲା, ହେଥିର ଲାଗି ବୋଇଲେ ଇଟା ସକାଲୁ ଗଲା। ଆଉ ସକାଲୁ ବି ଜଲ୍ଦି ହଷ୍ଟେଲ ନି ଖୁଲିଥାନ୍ତା, ଆର୍ କେହିନି ଛୁଆମାନେ ବି ନି ବି ଆସିଥିବେ, ତାହେଲେ ପଛେକା ଆସବେ। ବାକି ତାହାକେ ଫେର୍ ଛାଡ଼ଲେ ତ ତାର୍ ବାପା ଫେର୍ ସ୍କୁଲ ଯିବେ। ଆଉ ସେଦିନ ତ ମୁଇଁ ଯେନ୍ ହଇରାଣ ହେଲି ଯେ ନିକେ, ସେଥିର ଲାଗି ମୁଇଁ ନି ଯାଏ, ତୁମେ ଯାଅ ଆଉ ଛାଡ଼ିକରି ଆଇବ ବୋଇଲି। ନି ହେଲେ ମୁଇଁ ବି ବସ୍ରେ ଯାଇଥିଲେ ଛାଡ଼ି ପାରତି। ବାକି ନିକେ ଯେନ୍ ବସ୍ରେ ଯାଇକରି ଯେନ୍ ହଇରାଣ ହେଲି ନିକେ, ହେନ୍ତାଟା ତାମାନେ ହେ କଣ୍ଡକ୍ଟର ମାନଙ୍କୁ ନିକେ ଗୁଟେ ସବକ୍ ଶିଖାବାର କଥା ବି, ଯେନ୍ ହଇରାଣ କରୁଛନ୍ ଲୋକଙ୍କୁ ନିକେ। ମୁଇଁ ତାମାନେ କହୁଛେଁ, ଯେନ୍ମାନେ ବି ଭିଡ଼ିଓ ଦେଖିବେ ନିକେ, ସେମାନେ ବି ତାମାନେ ସେ କମ୍ପ୍ଲେନ୍ କରିପାରବେ। ତ ସେଥିର ଲାଗି କହୁଛେଁ, ବୋଇଲେ ସେ ହଇରାଣର ଲାଗି ବୋଲିକରି ମୁଇଁ ନି ଯାଏଁ ବି ବୋଇଲି, ନି ହେଲେ ତ ମୁଇଁ ବି ନେଇ ଦେଇ ପାରିଥିତି, ହେଇଥିତା। ବାକି ଇନୁ ଯିବେ ସେନକେ, ସେନୁ ଗୁଟେ ବଦଲେଇ କରି ଗଲେ ନି, ସେମାନେ ବହୁତ ଉତ୍ପାତ ହଉଛନ୍, ଏବେ ବହୁତ ତୋଡ଼ ମାରୁଛନ୍ ଗାଡ଼ି ବାଲେ। ଯେହେତୁ ବସ୍ ଷ୍ଟାଣ୍ଡ, ନୂଆ ବସ୍ ଷ୍ଟାଣ୍ଡ ହେଇଗଲା ଦିନୁ ନି ବହୁତ ତାମାନେ ସମସ୍ତେ ନଖରା ଦେଖଉଛନ୍। ତ ଚାଲୁନ୍, ସେଟା ତ ଅଲଗା କଥା। ଆଉ ସେ ଛୁଆକେ ନେଇଦେଲେନ, ସେମାନେ ଗଲେନ, ମୋର୍ ଦିଅର୍ ଘରେ ବି କାଲି ଗଲେନ ସମସ୍ତେ। ମହେଶ ବି ଅଫିସ୍ ତାକର ବି କାଲି, ତାମାନେ ସୋମବାର ଗଲା, ମଙ୍ଗଳବାର ଦିନ ତାକର ଛୁଟି ନି ଥାଏ, ତ ମଙ୍ଗଳବାର ଦିନ ସକାଲୁ ସେ ଗଲେ, ଖାଲି ଛାଡ଼ଖାଇ ଛୁଟି ଥିଲା। ତ ସେ ମଙ୍ଗଳବାର ଦିନୁ ଗଲେନ, ଆରୁ ବୋଇଲେ କାଲିକା ଗଲେ ସମସ୍ତେ। ଆଉ ମୋର୍ ଦିଅର୍ ଛୁଆମାନଙ୍କର ଆଜି ସ୍କୁଲ ଖୁଲବା, ସେଥିର ଲାଗି ସେମାନେ ବି ବଢ଼େପୁରୁ କାଲି ଏକା ପଲାଲେ ସକାଲେ, ଆଉ ଖାନା ପିନା ବି ନି କରିନ। ଆର୍ ସତ୍ କଥା, ଛୁଆମାନଙ୍କର ଇଆଡ଼େ ସିଆଡ଼େ ହେଇଥିବା ସବୁ ଜିନିଷ୍ ଫେର୍ ସେଟ୍ କଲା ବେଲକେ 2 ଦିନ ଆଇଲେ ବି ଅଲଗା ହେଇଯାଏସି ଘର୍। ତ ସେଥିର ଲାଗି ସେମାନେ ବି ଘରକେ ପଲାଲେ, ବଲାଙ୍ଗୀର ପଲାଲେ। ଆଉ ଆଜି ଲୋପା ବି ଗଲାନ ଇହାଦେ, ଘର୍ ଆମର୍ ପୁରା ଖାଲି ବି ହେଇଗଲାନ। ଆଉ ଛାଡ଼ଖାଇରେ ତ କିଛି ମଜା ବି ନି ହେଲା, ଯେନ୍ଟା କି ତାମାନେ ସୋମବାର ମଙ୍ଗଳବାର ପଡ଼ିଗଲା। ଆମେ ଉପାସ କରିଥିଲୁ ମଙ୍ଗଳବାର ଦିନ, ଛାଡ଼ଖାଇ ତ ସୋମବାର ଦିନ ଛୁଆମାନେ ଖାଇଲେ, ଛୁଆମାନଙ୍କର ଲାଗି ଖାଲି କରାହେଇଥିଲା। ବାକି ବଡ଼ମାନେ ସମସ୍ତେ ମିଶିକରି ଖାଇଲେ ନି ବହୁତ ମଜା ଲାଗ୍ସି। ଛାଡ଼ଖାଇର ତାମାନେ ଗୁଟେ ମଜାଟେ ଆଏସି, ତାମାନେ ନୂଆଖାଇ ତାର୍ ଆର ଦିନ ଛାଡ଼ଖାଇ ମନାଲେ। ତ ଛାଡ଼ଖାଇ ବି ଗଲା ବର୍ଷ ବି ହେନ୍ତା ଗୁରୁବାର ପଡ଼ିଥିଲା ଯେ କିଛି ମଜା ନି ଲାଗଲା। ହେନ୍ତା ହେଇଗଲେ ଆର୍ ମଜା ନି ଲାଗେ। ଯେନ୍ତା ନି ଖାଏସୁଁ, ସାଧା ଦିନ ଖାଇଲା ହେଲେ କେନେକା ଲାଗ୍ବା? ଛାଡ଼ଖାଇ ବୋଇଲେ ଛାଡ଼ଖାଇ। ନୂଆଖାଇ ତାର୍ ଆର ଦିନ ଛାଡ଼ଖାଇ ମନାଲେ ବହୁତ ମଜା ଲାଗ୍ସି। ସମସ୍ତେ ମିଶିକରି ସେଟା ଖାଏବ, ଆଉ ଯେ ତାମାନେ ମିଶିକରି ସମସ୍ତେ ସାଙ୍ଗ ହେଇକରି ଖାଏବ, ଭଲ୍ ଲାଗ୍ସି। ବୋଇଲେ ସେନ୍ତା ପୁରା ହେଇଗଲା। ଇଥର ତିହାର ମାନେ ହେନ୍ତା ପଡୁଛେ ଗୁଟେ ଗୁଟେ। ଗଲା ଥର ବି ହେନ୍ତା ପଡ଼ିଥିଲା, ଗୁରୁବାର ପଡ଼ିଥିଲା। ତ ସୋମବାର ଦିନ ଛୁଆମାନଙ୍କର ଲାଗି କରିଦେଲୁ, ଆରୁ ମଙ୍ଗଳବାର ଦିନ ଆମେ ଉପାସ କରିଥିଲୁ। ବୋଇଲେ ଆମର୍ ଲାଗି ବୋଲିକରି ନିକେ ସେମାନେ ବି ଭଲ୍ କରି ନି ମାନି ପାରି, ଯେହେତୁ ତୁମେ ମାନେ ନି ଖ ବୋଲିକରି ନିକେ ସେମାନଙ୍କୁ ହେନ୍ତା ନି ଲାଗ୍ବା କେଁ। ଘରର୍ ତାମାନେ ଆମେ ମାନେ ଯେନ୍ ରନ୍ଧା ବଢ଼ା କର୍ମୁ, ସେମାନଙ୍କୁ ଏକା ନି ଖାଇବାକେ ପଡ଼େ ବୋଲିକରି। ନି ହେଲେ ମାଛ ମାଂସ ସବୁଦିନ ଖାଉଛୁଁ, ସବୁ ଖାଇଲେ ବି ଗୁଟେ ଛାଡ଼ଖାଇ ଦିନ ଖାଇବାର ମଜା ଅଲଗା, ଯେନ୍ତା କଲେ ବି ସମସ୍ତଙ୍କର। ତ ଚାଲୁନ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ମୂଲରୁ ଶେଷ ତକ୍ ଦେଖୁନ୍ ଭିଡ଼ିଓ। ଭିଡ଼ିଓ ଯଦି ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, ଯେନ୍ ମାନେ ନୂଆ ଆଇଥିବେ ସବସ୍କ୍ରାଇବ୍ କରବେ। ତ ଚାଲୁନ୍, ଆଜି ଆମେ ଛାଡ଼ଖାଇ ମାନମୁ, ନାନୀ ମୁଇଁ ଆଜି ଛାଡ଼ଖାଇ ମାନମୁ। ତ କେନ୍ତା କରି ଆଜି ଛାଡ଼ଖାଇ ମାନୁଛୁଁ, ଚାଲୁନ୍ ଆମର୍ ସାଙ୍ଗେ ଛାଡ଼ଖାଇ ମନାବେ। ଆଉ କାଣା କାଣା କରୁଛୁଁ ଯେ, ତ ଟିଫିନ୍ ପତର୍ ବି ଯାଉଁ କାଣା କାଣା କର୍ମା। ଆରୁ ଟାଇମ୍ ବି ହେଇଗଲାନ, ମୁଇଁ ତ କଥା ହଉନ୍ ହଉନ୍ ଇହାଦେ 7:30 ଆଡ଼କେ ହେଇଯିବା। ତ ଚାଲୁନ୍ କଣ୍ଟିନ୍ୟୁ ରହୁନ୍ ଭିଡ଼ିଓରେ। ତ ଆମର୍ ନୂଆଖାଇ ବି ସରିଗଲା। ଏ ଦେଖୁନ୍ ଦେଖୁନ୍, ନୂଆଖାଇ ସରିଗଲା, ଛାଡ଼ଖାଇ ବି ସରିଗଲା। ଆଜି ଛାଡ଼ଖାଇ 3 ଦିନ ବି ହେଇଗଲା। ତ 3 ଦିନର୍ ଦିନେ ଛାଡ଼ଖାଇ ମାନମା। ଆର୍ ନୂଆଖାଇ ଲାଗିର୍ ବି ଲୋକ୍ ବାକ୍ ସମସ୍ତେ ଆଇଥିଲେ। ତାପରେ ପଢ଼ା ଯେନ୍ତା ଆରମ୍ଭ ହେଇଗଲା, ଯାର୍ ଯାର୍ ଘରକେ ସେ ଯେନ୍ ଯେନ୍ ମାନେ ଯେନ୍ ଯେନ୍ ଠାନେ ରହୁଛନ୍, ସମସ୍ତେ ସବକର୍ ଘରର୍ ଫ୍ୟାମିଲି ମାନେ ସବ୍ ହେନ୍ତା ବାହାରକେ ପଲାଲେନ। ଫେର୍ ଘର୍ ଯେନ୍ତା କେ ସେନ୍ତା, ଯେନ୍ତା ନେଚୁରାଲ୍ ରହୁଥିଲୁ, ହେନ୍ତା ଏକା ରହେମା। ଆର୍ ଫେର୍ ଆର ବର୍ଷକେ ଫେର୍ ଅପେକ୍ଷା କର୍ମା, ଫେର୍ ଆସୁ ବୋଲିକରି। ସମସ୍ତେ ଭଲ୍ ହେଇକରି ଥିଲେ ନିକେ ଭଲ୍ ନୂଆଖାଇ ବି ମାନି ହେବା। ତ ଚାଲୁନ୍, ଆଜି ଭିଡ଼ିଓରେ ରହୁନ୍। ତ ଦୁଇ ଦେରାନୀ ଜେଠାନୀ ଫେର୍ ରନ୍ଧା ଘରକେ ପଲେଇ ଆଇଲୁନ। ଆମେ ତ ରନ୍ଧା ଘରକେ ନି ଆଇଲେ ଆମର୍ କାମ୍ ଏକା ଦିନ ଯାକ ନି ସରେ। ତ ଇଟା ସକାଲୁ ଇଟା ସମସ୍ତେ, ଲୋପା ତ ଗଲା, ନେଇଦେଲେ, ଲୋପା ବାପା ନେଇ ଦେଇଛନ୍। ବୋଇଲେ ଇଟା ଆମେ ଟିଫିନ୍ ବନଉଛୁଁ ନାନୀ ମୁଇଁ କରି, ପୁରା ଟାଇମ୍ ବି ହେଇଯାଇଥିଲାନ। ତ ହେଟା ନାନୀ ସନ୍ତଲା ବସେଇଥିଲେ, ମୁଇଁ ସିଆଡ଼େ ରୁଟି ଏଟା ବେଲତେଲ୍ ଗଲେ ବେଲେ ମୁଇଁ ସେଟା ସେଁକତେଲ୍ ଯାଉଛେଁ। ତ ରୁଟି ଦାଦା ଘର୍ ଲାଗି ଖାଇବେ। ତ ଖାନା ହଉଥାଏ। ଲାଗିଛେ ତାର୍ ନେ, ଏ ଘରେ ଆଡ଼ଟା ପୁରା। ପବନ ହଉଛେ। ପାଉଁଜକେ ଆଇଲେନ ସେମାନେ। ପାରା ମାନେ। ଆମର୍ ଛାଡ଼ଖାଇ ସ୍ପେସିଆଲ୍ ହେଇଛେ, କାଁ ମାଛ୍ ଯେ ମୁଇଁ ଦେଖଉଛେଁ। ମାଛ୍ ଇଟା ଆନି ଦେଇଛେଁ। ଦେଖୁନ୍, ବଏଁରା ମାଛ୍ ଆଉ ଯେ ଟେଙ୍ଗନା ପୁରା। ଏନ୍ତା ମାଛ୍ ନି, ଇଟା ପହଲା ମିଲିଛେ, ନି ମିଲିଛେ। ତ ଇଟାକେ ଆଗେ ସଫା କରିକି ଧୁଇ ଦେସି। ତ ଦେଖୁନ୍, ଇଟା ବଏଁରା ଆଉ ଯେ ଟେଙ୍ଗନା ମାଛ୍। ତ ଟେଙ୍ଗନା ବଡ଼ଟା ଥିଲା, ଏଟା କାଟିଦେଲି ଆଉ ଇଟା ପୁରା ସଫା କରି ଧୁଇ ଦେଇଛେଁ, ନୁନ୍ ଟିକେ ବି ଦେଇ କରି ଧୁଇ ଦେଇଛେଁ, ପୁରା ସଫା ଦିଶୁଛେ। ଆର୍ ମାଛ୍ କେନ୍ତା କରି ଧୁଇବାର୍ କଥା, ତାମାନେ ଘେଙ୍ଗର୍ ପୁରା ଥିସି, ବାହାରି ଯାଏସି। ତ ଇଟା ଇହାଦେ ପୁର୍ଗିମା, ହେଥିର ଲାଗି ନି ଇଟା ମୁଇଁ ମସଲା ବି ରେଡ଼ି କରିଦେଲିନ। ଲେସୁନ୍, ସୁରସୋ, ଜିରା ଟିକେ, ପାତଲଘଣ୍ଟା, କଞ୍ଚା ମିର୍ଚା ସବୁକେ ବାଟି ଦେଇଛେଁ। ତାପରେ ନୁନ୍ ହଲ୍ଦି ବି ଦେଇ ଦେଇଛେଁ, ଆଉ ଯେ ନି ହେଟାକୁ ଆମ୍ବୁଲ୍ ଦୁଇ ଫଡ଼ା ବି ଦେଇଛେଁ, ଧନିଆ ପତର୍ ଦେଇ ଦେଇଛେଁ, ଆଉ ନୁନ୍ ଚିନି ଟିକେ ନ ଜଷ୍ଟ ଖାଲି ଦେଇଛେଁ, ତାମାନେ ଟେଷ୍ଟ ବଢ଼ାବା ବୋଲିକରି। ମାଛ୍ ମାନେ କି ମାଂସ ରାନ୍ଧଲେ ଟିକେ ଚିନି ଟିକେ ନ ଦେବେ, ଜହ ନି ଦେବେ। ତ ଫେର୍ କଞ୍ଚା ମିର୍ଚା କାଟି କରି ଦେଇଛେଁ, ତ ମିର୍ଚା ଗୁଣ୍ଡ ଦରକାର ନି ପଡ଼େ ନା, ଯେହେତୁ ବଟା ହେଇଛେ ବି। ବୋଇଲେ ଏଇଟା ନି ଆଘୁ ମାଛ୍କେ ଭାଜ୍ମା ଯାଉଁ, ତେଲ୍ ଗରମ କରିଦେଇଛେଁ ବି କଢ଼େଇରେ। ତେଲ୍ ଗରମ ହେଇଗଲାନ, ସବୁ ମାଛ୍ ପକେଇଦେମା ତାପରେ ଗୁଟ୍ ଗୁଟ୍ କରି। ତ ମାଛ୍ ଦେଇଦେଲା କେନ୍ତା ଡେଣଗା ଡେଣଗା ହେଇଗଲେନ। ଆଉ ଇଟାକେ ନି ଏନ୍ତା କଡ଼କଡ଼ା କରି ପୁରା ଇ ତେଲ୍ରେ ଏକା ଭାଜ୍ମା, ଆଉ ଇଟା ଅଲଗା ନାଇଁ ଭାଜୁ। ତ ତେଲ୍ରେ ନି କଢ଼େଇରେ ଆମେ ମାଛ୍କେ ଏନ୍ତା କରି ଭାଜ୍ମା, ବୋଇଲେ ଟିକେ ଟିକେ ଲାଲ୍ ହେଇଗଲେ ନି ସବୁଆ, ତାପରେ ଏଥିରେ ନି ସବୁ ଯେନ୍ ମସଲା ବନେଇଛେ ସେଟାକେ ସବୁ ପାଏନ୍ ଟିକେ ଦେଇକରି ରଖିଦେମା, ବୋଇଲେ କଢ଼େଇରେ ଏକା ଚୁଟଚୁଟା ହେଇକରି ହେବା। ତ ଏ ଦେଖୁନ୍, ଏନ୍ତା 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 ଭାଜି ହେଇଯିବା ତାମାନେ। ବେଶୀ ତ ନାଇଁ ଭାଜୁ, କମ୍ କମ୍ ଖାଲି ତେଲ୍ରେ ଟିକେ ମସମସା ହେଇଯିବା। କେନ୍ତା ଫୁଟୁଛେ ପୁରା, ଇ ମାଛ୍ ବହୁତ ଫୁଟସି, ଧୁଇକେ ବି ଫୁଟସି। ତ ଏନ୍ତା ଏନ୍ତା ହେସି। ଆଉ ଏନ୍ତା କରି ରାନ୍ଧିବେ ଆଉ ବେସାର ଦେବେ ବୋଇଲେ ଚୁଟଚୁଟା ହେଇଯିବା, ତାରପରେ ବହୁତ ଟେଷ୍ଟି ଲାଗ୍ସି। ଆଉ ବଏଁରା ମାଛ୍ର ଟେଷ୍ଟ ଆଉ ଅଲଗା, ବହୁତ ଅଲଗା। ତ ଏଇଟା ହେଇଗଲାନ, ଏଥିରେ ସବୁ ଦେଇଦେମା। ତ ପାଏନ୍ରେ ନିକେଁ ମୁଇଁ ଦେଇଦେମି ପାତଲଘଣ୍ଟା ଗୁଟେ ଛୋଟ୍ ଛୋଟ୍ କରି କାଟିଛେଁ, ବାଟିଛେଁ ବି, ଆଉ ଗୁଟେ ଛୋଟ୍ଟା ଗୁଟେ କାଟି ଦେଇଛେଁ। ତାପରେ କେତେ ଜୋରେ ଫୁଟୁଛେ, ହଁ। ଆଉ ଏଇଟାକେ ସବୁକେ ଏଥିରେ ଗୁଲି ଦେମା। ନୁନ୍ ନୁନା ଏଥିରେ ସବୁ ଦେଇଛେଁ ନ। ଆଗ ଏଥିରେ ରୁକିଦେମା, ଉଠ ଛିଟକୁଛେ ନା। ହଁ। ସବୁକେ ରୁକିଦେମା। ତ ଏଇଟା ସବୁ ମସଲାକେ ଧୁଇ କରି ଦେଇ ଦେଇଛେଁ ଏଇଟା, ଆଉ ଟିକେ ଦେଇଦେମା। ଆଉ ଏଇଟାକେ ଏନ୍ତାକେ ଛାଡ଼ି ଦେଇଥିମା, ଏଇଟା ଏଥିରେ ଏକା ସିଝିବା। ଏଇଟା ଯେତେ ଚଟପଟା ଲାଗ୍ବା ନି, ଏଇଟା ସେତେ ଟେଷ୍ଟି ଲାଗ୍ବା। ତ ହଲ୍ଦି ହୁଲ୍ଦିଟା ସବୁ ଲାଗୁଛେ ନ, ହେନ୍ତା ହେଇଯାଇଛେ। ଏଇଟା ଫୁଟଲେ ଯେ ତାର୍ କଲର୍ ଆସ୍ବା। ତ ଏଇଟା ଛାଡ଼ିଦେମା ଫୁଟବାର୍ ଲାଗି। ତ ମୁଇଁ ନିକେଁ ମାଛ୍କେ ଇଆଡ଼କେ ଡେଗେଇ ଦେଲି, ଏଥିରେ ଫୁଟୁଥିବା ବୋଇଲି, ଇଣ୍ଡକ୍ସନ୍ ଯେହେତୁ ଲାଇନ୍ ଅଛେ। ଆଉ ଏଇଟା ତ ପୁରା ଝୋଲ୍ ପୁରା ଶୁଖା ହେବା, ସେଥିର ଲାଗି ଏଥି ଦେଇ ଦେଇଛେଁ। ଆଉ ଯେ ଇଆଡ଼େ ବସେଇ ଦେଇଛେଁ ତେଲ୍ କଢ଼େଇ, ଦେଖୁନ୍, ସୁରଷୋ ତେଲ୍ ଦେଇ ଦେଇଛେଁ, ତେଲ୍ ଗରମ ହେବାକେ ଛାଡ଼ି ଦେଇଛେଁ। ଆଉ ଗୁଟେ ସ୍ପେସିଆଲ୍ ଜିନିଷଟେ ବନାମା, ଯେନ୍ଟାକି ଆମର୍ ଛାଡ଼ଖାଇର ସ୍ପେସିଆଲ୍। ତ ସେଥିର ଲାଗି ମୁଇଁ ଏଇଟା ମସଲା ଦେଖୁନ୍ କାଟି ଦେଇଛେଁ। ଏଇଟା ବାଟଲା ମସଲା ଅଛେ, ଏଇଟା ଅଦା, ଉଇଲ୍, ଲେସୁନ୍, ଜିରା, ଧନିଆ ସବୁ ପୁରା ବାଟି କରି ଏଇଟା ରେଡ଼ି କରିଦେଇଛେଁ। କଞ୍ଚା ମିର୍ଚା କାଟି ଦେଇଛେଁ, ଲେସୁନ୍କେ ଟିକେ ଗୁଟା ଗୁଟା କରିଦେଇଛେଁ, ଉଇଲ୍ ଗୁଟେ ବଡ଼ ସାଇଜ୍ରଟା ଏନ୍ତା କରି କାଟି ଦେଇଛେଁ, ଧନିଆ ପତର୍ ଆଉ ପାତଲଘଣ୍ଟା ଗୁଟେ। ଆଉ କାଣା ହଉଛେ ଯେ ମୁଇଁ ଦେଖେଇ ଦଉଛେଁ। ତ ଦେଖୁନ୍, ପୁରା ସ୍ପେସିଆଲ୍ ହଉଛେ ପୁଟା। ତ ଏଇଟା କାଲିକା ଆନି ଦେଇଥିଲେ, ସବୁ ଧୁଇ ଧୁଆ କରି ପୁରା ସଫା କରି ଆନି ଦେଇଥିଲେ, ଖାଲି ଆମେ କାଟିଦେଲୁ ଆର୍ ଫେର୍ ଗରମ ପାନିରେ ଧୁଇଲୁ ଆର୍ ପୁରା ଏଇଟା ସିଝେଇ କରି ନିକେଁ ରଖିଦେଇଥିଲୁ। ତ ଏଇଟା ତାର୍ ସେ ଚର୍ବି ମାନେ ନିକେଁ ପୁରା ଢେଣା ଢେଣା ହେଇକରି ବାହାରୁଛେ ତାଲି, ତାମାନେ ତେଲ୍ ଅଂଶଟା। ତ ଇଟା ହଉଛେ ଆମର୍ ଆଜି ଛାଡ଼ଖାଇର ସ୍ପେସିଆଲ୍। ଆର୍ ଛାଡ଼ଖାଇ ମାନମୁ ଏଥିରେ ଆମେ ମାଛ ମାଂସ ତ ଖାଉଛୁଁ ସବୁଦିନ, ଆଉ ଇ ଜିନିଷଟା ନାଇଁ ମିଲେ କମ୍ ସହଜେ, ତାମାନେ ବହୁତ ପରିଶ୍ରମ କରବାକେ ପଡ଼୍ସି କିନି, ସେଥିର ଲାଗି। ବୋଇଲେ ଏଇଟା ନିକେଁ ଧୁଇ ଧୁଆ କରି ସବୁ ଆନି ଦେଇଛନ୍ ପୁରା ସଫା କରି କରି। ବୋଇଲେ ଏଇଟା ସିଝେଇ କରି ରଖିଥିଲୁ କାଲି। କାଲି ଯେହେତୁ ସମସ୍ତେ ପଲାଲେ ବି, ଆଉ ଲେଟ୍କେ ସେମାନେ ପଲେଇ ଗଲେ, ବାକି ଅନା ହେଇଥିଲା ସମସ୍ତେ ଖାଏମୁ ବୋଲିକରି। ବୋଇଲେ ଏଇଟା ଇହାଦେ ଏଇଟାକେ ସନ୍ତୁଲି ଦେମି, ବୋଇଲେ ଏଇଟା ସ୍ପେସିଆଲ୍ କରି ରାନ୍ଧମା। ତ ତେଲ୍ ଗରମ ହେଇଗଲାନ, ଏଇଟା ଫ୍ରିଜ୍ରୁ କାଢ଼ିକି ରଖିଦେଇଥିଲି, ତାମାନେ ଥଣ୍ଡାରେ ରଖିଦେଇଥିଲୁ ଅଲଗେ। ଉଇଲ୍କେ ଦେଇଦେମା, ଟିକେ ଭାଜିଦେମା, ଗୋଟା ଲେସୁନ୍କେ ବି ପକେଇଦେମା। ତ ଏଥିରେ ମୁଇଁ କାଣା କାଣା ଦେଇକରି ଭାଜୁଛେଁ ଯେ ଦେଖୁନ୍, କିଛି ଗରମ ମସଲା ତ ବ୍ୟବହାର ଏକା ନି କରୁଁ। ତ ଉଇଲ୍‌କେ ବେଶୀ ଲାଲ୍ ନାଇଁ କରୁଁ, ଏତେକିରି ଏକା ଭାଜ୍ମା। ତାପରେ ଏଥିରେ ଦେଇଦେମା ମସଲା ବାଟଲାଟା। ଆଉ ବଟା ମସଲାରେ ନିକେ ମୁଇଁ ଦେଖୁନ୍ ହଲ୍ଦି ଗୁଣ୍ଡ ଆଉ ମିର୍ଚା ଗୁଣ୍ଡ ଆଉ ଏଥିରେ ନିକେ ରାଗ ମିର୍ଚା ଟିକେ ଦେଇଛେଁ, କାଶ୍ମୀରୀ ଲାଲ୍ ଟିକେ ଦେଇ ଦେଇଛେଁ। ତ ମସଲାକେ ଭାଜ୍ମା ପୁରା ଟିକେ ଲାଲ୍ କରି। ତ ମସଲା ଭାଜି ହେଇଗଲାନ। ମସଲାକେ ଆମେ ବେଶୀ କଡ଼ା କରି ନାଇଁ ଭାଜୁ, ହେନ୍ତା କରି ଏକା ଭାଜ୍ମା। ତାପରେ ଲଗେଇଦେମା ଆମର୍ ପୁଟା ପୁଟି ସବୁକେ, ରକ୍ତି ପୁଟାକେ। ତାପରେ ନି ଏଥିରେ ଦେଇଦେମା ନୁନ୍, ତାର୍ ସ୍ୱାଦ ଅନୁସାରେ ନୁନ୍ ଦେଇଦେମା। ନୁନ୍ ଟିକେ ଦେଇକରି ମୁଇଁ ସିଝେଇ ଦେଇଥିଲି, ବେଲେ ସେ ଅନୁସାରେ ନୁନ୍ ଦେମା। ଆଉ ଏଥିରେ ନିକେ ଦେଖୁନ୍, ଅଦା ଟିକେ ଫେର୍ କୁରି ଦେଇଛେଁ, ଆଉ ପାତଲଘଣ୍ଟା ଆଉ ମିର୍ଚା କରି ଏଥିରେ ପକେଇଦେମା। ବେଲେ ମୁଇଁ ଯେ ସାଧା ଲେସୁନ୍ ଦେଇଥିଲି, ଫେର୍ ବାଟିଛେଁ, ଫେର୍ ବି ଟିକେ କୁରି କରି ଦଉଛେଁ। ଧନିଆ ପତର୍କେ ପଛେ ଦେମା। ତ ଏଥିରେ ନିକେ ଆଉ ଗୁଟେ ଚିନି ଥୁପେ ପକେଇଦେମା, ଟିକେ ନ ଦେମା, ଜଷ୍ଟ ଖାଲି ନାମକୁ ମାତ୍ର। ଆଉ ଏଇଟା ସବୁକେ ମିଶାମା, ଆଉ ଯେ ଢାପି ଦେମା। ତାପରେ ଏଥିରେ ନିକେ ଢାପି ଦେମା। ଏଥିରେ ଏକା ତାମାନେ ଚୁଟଚୁଟା ହେଇଯିବା ସବୁ, ତାମାନେ ସନ୍ତୁଲି ହେଇଯିବା। ତ ଆଜି ନୂଆଖାଇ ବି ବେକାର ହେଇଗଲା। ଦୁଇ ଜଣ ଖାଇମୁ ବୋଲୁଥିଲୁ, ନାନୀର୍ କାମଟେ ପଡ଼ଲା ଯେ ସେ ସୋନପୁର ପଲାଲେ। ବୋଇଲେ ଏଇଟା ମୁଇଁ ସବୁ ସରଲା ପରେ ଏଇଟା ଫ୍ରାଏ ରାଇସ୍ ଯେନ୍ କରିଥିଲି ମଙ୍ଗଳବାର ଦିନ ରଖିଥିଲି, ତାମାନେ ରଖିଦେଇଥିଲୁ ଟିକେ। ବୋଇଲେ ନାନୀ ମୁଇଁ ଦୁଇ ଜଣ ଖାଇମୁ ବୋଲିକରି ଭାବିଥିଲୁ, ବାକି ନି ହେଲା। ବୋଇଲେ ମୁଇଁ ଏଇଟା ଆନଲି, ଖାଇଲି, ଆର୍ କିଛି ମଜା ବି ନି ଲାଗଲା। ଦୁଇ ଜଣ ଖାଇଲେ ଗୁଟେ ଅଲଗା ଲାଗ୍ସି, ଯେନ୍ତା କଲେ ଆମେ ସବୁଦିନ ଖାଇସୁଁ କି ନି, ବୋଇଲେ ଅଲଗା ଲାଗ୍ସି। ବୋଇଲେ ଏଇଟା ସମସ୍ତେ ଖାଇସାରଲା ପରେ ମୁଇଁ ଆନଲି ଆରୁ ଟିକେ ଇନ ଖାଉଛେଁ। ଆଉ କାଁ କରବେ, ଭୋକ୍ ବି କରିଥିଲାନ, 2 ଦିନ 3 ଦିନ ଉପାସ ବାଗି ନି ହେଇଥିଲାନ, ସେଥିର ଲାଗି। ବାକି ଫେର୍ ବି ନି ରୁଚିଲା, କିଛି ବି ନି ଖାଇ, ହେନ୍ତା ଟିକେ ନ ଜଷ୍ଟ ଖାଇଲି। ଆଉ କିଛି ହେନ୍ତା ତାମାନେ ମାଜ୍ ବି ଆର୍ ଛୁଇଁ ନି ନ ବି, ହେନ୍ତା ଟିକେ ନ ଆନଲି ଆର୍ ଖାଇଲି। ଆଉ ବାକିଟା ସବୁ ରଖିଦେଲି ଫେର୍ ଅଲଗେ। ତ ଏଇଟା ଥିଲା ଆମର୍ ଛାଡ଼ଖାଇ।